ଜୁହାର, ସ୍ୱାଗତ ଆମର୍ ଚ୍ୟାନେଲ୍‌କେ। ଆଜ୍ ମୁଇଁ ବନାବାକେ ଯାଉଛେଁ ବିନା ପିଆଜ୍ ଆଉ ରସୁନ୍‌ର ଖିଚଡ଼ି। ଇ ଖିଚଡ଼ି ବନାବାର୍ ଲାଗି ଦରକାର୍ ଚାଉଲ୍, ଡାଲି, ଗାଜର୍, ବିନ୍, ନଡ଼ିଆ, କଞ୍ଚାମରିଚ୍, ଜିରା, ତେଜପତର୍, ହଲ୍‌ଦି ଗୁଣ୍ଡ, ଚିନି, ନୁନ୍, ଅଲେଚ୍, ଲବଙ୍ଗ୍, ଅଦା। ଇ ସବୁକେ ନେଇକରି ଖିଚଡ଼ି ବନାମୁ। ଚଲ ବନାମା। ଗ୍ୟାସ୍ ଅନ୍ କଲି, କୁକର୍ ବସାବାର୍ ଲାଗି। ଇହାଦେ କୁକର୍ ବସାଲି, ଘି ଢାଲମି। ଘି ଗରମ୍ ହେଇଗଲେ ମୁଇଁ ଏବେ ଜିରା, ମିର୍ଚା। ମିର୍ଚା ପକାଲି, କଞ୍ଚା ମରିଚ୍। ତେଜ୍ ପତର୍, ଡାଲଚିନି ବି ପକାଲି। ଲବଙ୍ଗ୍ ବି ଇଟା ପକଉଛେଁ ହେଦେ। ନଡ଼ିଆ ବି ପକାଲି। କାଜୁ ବି ପକେଇଲି। ଘାଟି ଦେମି, ନାଇଁ ହେଲେ ଇଟା ତ ପୋଡ଼ି ଯିବା। ଆଉ ଏବେ ମୁଇଁ ଇଟା କାଟିଥିଲା ବିନ୍‌କେ ପକଉଛେଁ। ଇ ଆଞ୍ଚ କମ୍ କରିଦେସି। ବିନ୍ ହେଦେ ପକଉଛେଁ ମୁଇଁ। ବିଟ୍ ପକଉଛେଁ। ଆଉ ଏଇଟା ଗାଜର୍ ଏ। ଇଟା 2 ଗିନା ଚାଉଲ୍‌କେ ଇଟା ପୁରା ଧୁଇ କରି ରଖିଥିଲି। ପକଉଛେଁ, ଭାଜି ଦେମି। ଘାଟି ଦଉଛେଁ ତାର୍ ସାଙ୍ଗେ। ଡାଲି ପକଉଛେଁ, ମୁଗ୍ ଡାଏଲ୍। ହଲ୍‌ଦି। ତୁନ୍ ବି ସାଙ୍ଗେ ପକେଇ ଦଉଛେଁ ନେ। ସ୍ୱାଦ୍ ଅନୁସାର୍ ପକାମି, ଅଧିକ୍ ବି ନାଇଁ ସେ। ଇଟା ତ ଟିକେ ମିଠା ହେବା, ହେଥିର୍ ଲାଗି ଚିନି ବି ପକଉଛେଁ ଇଟା। ଘାଟି ଦଉଛେଁ ମୁଇଁ ଆଉ ଥରେ ସବୁକେ ଇଏ କରିକି। ମୁଇଁ ଏବେ ପାନି ଦେମି। ଇନେ ମାପିଥିଲି ଦୁଇ ଗିନା ଚଉଲ୍, ହେଥିର୍ ଲାଗି ମୁଇଁ ୟାର୍ ଭାପ୍ ମାପରେ ଇନେ ପାଏନ୍ ଦେମି। ହ୍ୟାଲୋ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ। ମୁଇଁ ଇଟା ଛଅ ଗିନା ପାଏନ୍ ଦେଇଛେଁ। ଆରୁ ଏବେ କୁକର୍‌କେ ବନ୍ଦ କରମି। ଏବେ ମୁଇଁ ଇଟାକେ ବନ୍ଦ କରିଦଉଛେଁ। ଆରୁ ଦୁଇଟା ହୁଇସିଲ୍ ମାରଲେ ବନ୍ଦ କରିଦେମି, ଦୁଇଟା ମାରିଦେମି। ଏବେ ମୁଇଁ କୁକର୍‌କେ ପ୍ରେସର୍ ଲାଗି ବନ୍ଦ କରୁଛେଁ। ଦୁଇଟା ହୁଇସିଲ୍ ମାରଲା ବେଲେ ଇଟାକେ ବନ୍ଦ କରି କରି ପରେ ଥଣ୍ଡା ହେଲେ ଖୁଲମା। ତ ହେଇଗଲା। ଆପଣମାନେ ବି ଏନ୍ତା କରି ବନେଇ କରି ଖାଏବେ, ବହୁତ ଟେଷ୍ଟି ଲାଗ୍‌ବା। ଆଉ ଆମେ ତ ଇ ଖେଚଡ଼ି ସାଙ୍ଗେ ରାଇତା ଆଉ ଚିପ୍ସ ବି ଟିକେ କରିଛୁ। ଆଉ ଇଟା ବନେଇ କରି ଆମେ ଖାଇମୁ, ଆପଣମାନେ ବି ବନେଇ କରି ଖାଇପାରନ୍। ଆଜିର୍ ଭିଡ଼ିଓ ବାସ୍ ଏତ୍‌କି। ଆପଣମାନେ ବନେଇ କରି ଖାଏବେ ଆଉ ଲାଇକ୍, ସେୟାର, କମେଣ୍ଟ ଆରୁ ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ।